ଜୁହାର, କୋଶଲ ସମ୍ବାଦକେ ଆପଣମାନକୁ ସ୍ୱାଗତ। କାଲିର୍ ବରଗଡ଼ ଜିଲ୍ଲା ବିରଜାମ ଗାଁନୁ ଗୁଟେ ଅଭାବନୀୟ ଘଟଣା ଘଟିଯାଇଛେ। ଗୁଟେ ଚାଷୀର 10 ଏକଡ଼ ଧାନ୍ ଗଦେଇଥିଲା ସେ ବିଚରା ଅମଲ କଲା ପରେ, ଆଉ ସେ ଧାନ୍କେ କେନ୍ସି ଦୁର୍ବୃତ୍ତ ଜୁଏ ଲଗେଇ ନେଇଛେ। ତାର୍ 10 ଏକଡ଼ର ପ୍ରାୟ ସବୁ ଧାନ୍ ପୁଡ଼ି ଯାଇଛେ। ଇଟା ଖବର ପାଇଲା ପରେ ଗାଁର୍ ଗ୍ରାମବାସୀମାନେ ତାହାକେ ଲିଭାବାର୍ ଲାଗି ଚେଷ୍ଟା କରିଥିଲେ ଆଉ ତାର୍ ସାଙ୍ଗେ ଦମକଲ ବାହିନୀକେ ବି ଖବର ଦେଇଥିଲେ। ଦମକଲ ବାହିନୀ ପହଞ୍ଚିକରି ତାହାକେ ଲିଭାବାର୍ ଲାଗି ଚେଷ୍ଟା କଲା, କିନ୍ତୁ ନିଆଁର ମାତ୍ରା ଏତେ ବଢ଼ି ଯାଇଥିଲା ଯେ ତାହାକେ ଆୟତ୍ତ କରି ନାଇଁ ପାରି, ଆଉ ପ୍ରାୟ 70 ଭାଗ ଧାନ୍ ପୁରା ପୁଡ଼ି ଯାଇଛେ। ଗୁଟେ ଗରିବ୍ ଚାଷୀ ବର୍ଷ ସାରା ଖଟିକରି ତାର୍ ଅମଲ ହେଲା ବେଲକେ ଏନ୍ତା ଖଳ ପ୍ରକୃତିର୍ ଲୋକମାନେ ଇ ପ୍ରକାର ଅମାନୁଷିକ କାର୍ଯ୍ୟ କରବାରଟା ଗୁଟେ ଚାଷୀର୍ ଲାଗି ବଡ଼ କ୍ଷତି ଏ। ଇ କ୍ଷୟକ୍ଷତିର କିଛି କ୍ଷତିପୂରଣ ଦେବାର୍ ଲାଗି ସେ ସରକାରଙ୍କୁ ନିବେଦନ କରିଛେ ଗରିବ୍ ଚାଷୀ। ଆସୁନ୍ ଦେଖମା ପୁରା ରିପୋର୍ଟ। ଛୁଆମାନେ ଧାନ୍ ବୁଇ ହଉଥିଲେ ରେ ବୁଆ। ରେ ବୁଆ, ପଢ଼ା ଛାଡ଼ି କରି ଧାନ୍ ବୁଇଛ ବଲେ। ତାର୍ ବା ନେଇ ପାରେ ଯେ ରେ ବୁଆ, ମତେ ଯା ବଲେ ଆର୍ କୁହା। ବୁଢ଼ା ସଭେ ଗଲେ, ଆର୍ ଇଟା କିଏ ଲେଚେଇ ନେଲା କି କେନ୍ତା କଲା ଯେ ସବ୍ ଇଟା ହେଇଛୁ। ଯାହା ଥିଲା ଖେତ ଯାକି 10 ଏକର ଥିରଟା ଗୋ ସବୁ ପୁଡ଼ିଗଲା। ଏ ବୁଆ, କେତେ ଲୋର କଚୁ ହିଁ ଆମେ କରିଥିଲୁ, ସବୁ ପୁଡ଼େଇ ନେଲେ। ଏ ବୁଆ, କେନ୍ତା କେନ୍ତା କରମୁ ଯେ, ଦେଖ ଟିକେ। ମୋର୍ ପୁଅ ଗୁଟେ ଖରାପ ହେଇଗଲା ଯେ, ସେଦିନୁ ମୋର୍ ଗୋଡ଼ ହାତ ନାଇଁ ଚଲେ ଗୋ ବୁଆ। ଏ ବୁଆ, ଛୁଆମାନେ ଢୋଲ ବୁଇ ବୁଇ କରି ଦେଇଥିଲେ ରେ ବୁଆ। ଖବାର କରିଦେଲା। କେନ୍ ଗାଁ ଆଜ୍ଞା? ବିରଜାମ। କାଣା ଏଟା ଘଟିଛେ? ମୁଇଁ ଦେଖ ଆଜ୍ଞା, ମୁଇଁ ଚାଷ୍ ବାସ୍ କରିକି 10 ଏକର ଇଟା କରିଥିଲି। ମୋର୍ ଛୁଆ ଗୁଟେ ବେଲେ ହେନ୍ତା ଦୁର୍ବଳିଆ ହେ, କିଛି କରି ଧରି ନି ପାରେ। ଲୋନ୍ ଫୋନ୍ ଆନିକରି ମୁଇଁ ଚାଷ୍ କରିଥିଲି। ଆରେ ମୁଇଁ ବୁଢ଼ା ଲୋକ୍, ସବୁ ଏଥିରେ ଘାଟି ହଉଛେଁ। ମୋର୍ ପୁଅ ଯୋଉ ଗୁଟେ ଥିଲା ଯେ ଖରାପ ହେଇଗଲା, ଗୁଟେ ଅଛେ ଯେ ଗଲେ ଅପାରୁଟେ ଆଜ୍ଞା। ହେନ୍ତା ଆମେ କରି ଧରି କରି ସବୁଦିନ ଚଲୁଥିଲୁ, ବେଲବୁଡ଼ା ଭାତ ଖାନ୍କେ ଯାଉଥିଲୁ। ଲଗେଇଦେଲା ଆଜ୍ଞା, ଆମେ ବେଲବୁଡ଼ା ସବୁଦିନ ଯାଏସୁଁ, ଗଲା ପଛେ ଇଟା ଲଗେଇଦେଲା। ଇଟା ଦମକଲ ହେଇଛେ ଆଜ୍ଞା। ଦମକଲ ଆଜ୍ଞା, ଆମର ଲିଭଉଛନ୍। କେନ୍ତା ହେବା ଦେଖୁଛନ୍ ଆଜ୍ଞା, ମୁଇଁ କେନ୍ତା କରି ନାହେଲେ ଚଲମି ଦେଖ, ଆମେ ଛଅଟା ସାତଟା ମେଇ ପିଲା ଅଛୁ। ମୋର୍ ଆର୍ କିଛି ଆସରା ନାଇନ, ଇ ଚାଷ୍ ଟିକେ ଆଜ୍ଞା। ମୋର୍ ଯୁଡ଼େ ପୁଅ ଥିଲେ, ଗୁଟେ ପୁଅ ଖରାପ ହେଇଗଲା, ତାର୍ ଯୁଡ଼େ ଛୁଆ। ଇଟା ଗୁଟେ ପିଲା ଅଛି, ତାର୍ ଗଲେ ଯୁଡ଼େ ଛୁଆ, ଇ ଗଲେ କିଛି କରି ନି ପାରେ। ପାରୁଛେ, କିଛି କରି ଧରି ନି ପାରେ। ଆମେ ବୁଢ଼ା ବୁଢ଼ୀ ଯାହା ପାରୁଛୁ କରୁଥିଲୁ, ଛୁଆ ଛୁଇ ସେ ମୋର୍ ନାତି ନାତନକେ ଆନିକରି। ହଁ। ଆଜି ଇଟା କିଏ ଗୁଟେ ପୁଡ଼େଇ ଦେଲା ଇଟା? କିଏ ପୁଡ଼େଇ ନେଲା ଆଜ୍ଞା। ଇଟା କେତେବେଲେ ଇଟା ପୁଡ଼ା ପୁଡ଼ି ହେଇଛେ ଇଟା? ଇଟା ଆମେ ଗଲୁ ବେଲବୁଡ଼ା ଯାଇଛୁ ଆଜ୍ଞା, ପଛେ ଏକା ଘରକେ ଗଲୁ ଆର୍ ପିଲାମାନେ ଫୋନ୍ କଲେ, ତୋର୍ ଧାନ୍ ସବୁ ପୁଡ଼ି ଯାଉଛେ ବୋଲି ଯେ ଆମେ ଇଟା ଆଇଛୁ ଆଜ୍ଞା, ମୋଟର ସାଇକେଲ ମୋର୍ ପିଲାମାନେ ବସାଲେ ଆର୍ ଆଇଛୁ। କାହାକେ ଏନ୍ତା ସନ୍ଦେହ କରୁଛ କେଁ ଇଟା ପୁଡ଼ାବାର୍ ଲାଗି? ନାଇଁ ତ ଆଜ୍ଞା, ଆମେ ତ ହେନ୍ତା ନି ହତା କରି କି କାହାର ସାଙ୍ଗେ ଆମେ ଗାଲି ଗୁଲମାଲ କି ହେନ୍ତା କିଛି ନି ହେଇ। ବୋଇଲେ କିଏ ଗୁଟେ ଅହଙ୍କାରରେ ଇଟା ପୁଡ଼େଇ ଦେଇଛେ? ଅହଙ୍କାରରେ ପୁଡ଼େଇଥିବ। ନାହେଲେ କାହାରି ନା ଆମେ ଗାଲି ଗୁଲମାଲ ହେନ୍ତା କିଛି ନି ହେ ଆଜ୍ଞା।